ବଲାଙ୍ଗୀର। ହେଥିର୍ ଲାଗି ଯାଇଥିଲ କେଁ? ଚଉଲ୍ ବରା ଘିନେଇ କରିଥିଲା କାଇଁ ତମକୁ? ଆଜି ମୋର୍ ଚାଲିଛେ ଘର୍ ଦୁଆର୍ ସଫା ସୁତର୍ ଅଭିଯାନ ଟିକେ। କାଲକେ ପୂଜା ଫିର୍ ହେବା, ଆରୁ ସବୁଆଡ଼େ ପୁଛାପୁଛି କରିଦେଲେ ଭଲ୍ ଲାଗ୍ସି ମାସକ ଥରେ। ଟିକେ ଥାକିଛେଁ, ବେଡରୁମ୍ ସରଲାନ, ବେଡରୁମ୍ ତ ପ୍ରାୟ ମଇଲା ହେଇଥିସି, ବେଲେ ପଲଙ୍ଗ ଫଲଙ୍ଗ ମାନେ ଥିସି ପଡ଼ିଥିବା, ବେଲେ ସବୁବେଲେ କେନେ ତରୁ ଠୁଟୁ ବନ୍ଧେଇ ହେସି ଏଟା। ଠିକ୍ ଅଛେ, ଖାନା ପିନା ଟିକେ କରୁଁ, ଫିର୍ କାମରେ ଲାଗ୍ମା, ଫିର୍ ଗାଧୁଆ ପାଧୁଆ ମୋର୍ କାମ୍ ଛଡ଼େଇ କରି। ଆଜ୍ଞା ଗାଧଲେନ ଏଟା, ଆଜ୍ଞାଙ୍କୁ ଏଟା ମୁଗ୍ ଗଜା କରବାର୍ ଲାଗି ବୁତରେଇ ଦିଅ ବୋଇଲି, ସେ ଖାଇ ଖୁଆ କରି ପଲାଲେନ ବଲାଙ୍ଗୀର, ତାକର୍ କାମ୍ ଅଛେ। ତାପରେ ଆମର୍ ଇନଭେଟରର ବ୍ୟାଟେରୀ ସଜା, ଆଉ ଯେ ଫଲମୂଲ ଆନବେ। ମତେ ଧରି ଆନିଛି, କାଣା କାଣା ବନେଇଛେ ପରେ ତ। କାଣା ବନେଇଛୁ କହ? ଇଟା ବୁଲି ଆସିଛେ ମାନେ। କେନ୍ କିଏ ବୁଲି ଯାଇଛେ? ଇ ମାନେ ଯେନ୍ ପାର୍କ ଭିତରେ ଯେନ୍ ଅଛନ୍। ଆରେ ଏଟା କାଣା? କେନ୍ଟା? ଗାଡ଼ି ସୋରୁମ୍। ଏଟା ଉଡ଼ାଜାହାଜ ସୋରୁମ୍ ଘରେ ଆଜି ରେ ବୁଆ, ଉଡ଼ାଜାହାଜ ସୋରୁମ୍। ଏଟା ଗାଡ଼ି ସୋରୁମ୍। ଏଟା ସବୁ ସୁଇମିଂ ପୁଲ୍ ଥି ଜାହାଜ ମାନେ ଅଛେ। ଆରୁ ଇଟା ଅକ୍ଟୋପସ୍। ପାନି ପହଁରୁଛେ ଅକ୍ଟୋପସ୍। ପୁଆ ମୁଇଁ ଏନ୍ତା ଅକ୍ଟୋପସ୍ ନି ଦେଖିଥାଇ ରେ। ଆଜ୍ ସତେ ଦେଖିନି ପାନି ଥି ପହଁରିବାରଟା। ଏଟା ତାର ଚାଲିଛେ ଖେଲ ଘର, ମୁଇଁ ମୋର୍ କାମ କରୁଛେ, ମୋର୍ ଫିର୍ ଦାଁତ ଚିଉଁଛେ। ଇଟା ଏମାନଙ୍କର ବାପା ରୁମା। ହେନ୍ତା। ହଁ। ଆରେ ଇଟା ଏମାନଙ୍କର ଦାଦାଜୀ। ହେଲା ଯେ ସବୁ। ଝାଲ ନାଲ ପୁରା କେନ୍ତା ହେଇଯାଉଛେ। ଆଇସ୍କ୍ରିମ୍ ବାଲା ଆଏଲା, ଏଟା ନିନି ଆଇସ୍କ୍ରିମ୍ ଖାଇବାର୍ ଲାଗି ପଇସା ମାଗି ଆଏଲା ବେଲେ ମତେ ବି ଗୁଟେ ଆନିଦେବ କହିଲି, ଆନିଦେଇଛନ୍। ହଁ ଗୋ। ବାଗୋ ମା, ଝାଲ ବୋଲି ଝାଲ ଦଉଛେ କେଁ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଗୁଟିଏ ଫ୍ରେଶ୍ ଫ୍ରେଶ୍ ନୂଆ ବ୍ଲଗ୍‌କେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓକେ ଇନୁ ଷ୍ଟାର୍ଟ କରିଦେମାନ। ହେଟା ତ କାଣା ଗା, ଆଜି ହେଇଗଲାନ ବୁଧବାର, ତାରିଖ ହେଇଗଲାନ 5 ତାରିଖ। ଆଜି ଯାଇକରି କାଲକେ ଅମାବାସ୍ୟା, ସାବିତ୍ରୀ ଅମାବାସ୍ୟା, ଯେନ୍ଟା କି ଆମେମାନେ ସମସ୍ତେ ସଧବା ନାରୀମାନେ ଅପେକ୍ଷା କରିଥିସନ୍ ସାବିତ୍ରୀ ବ୍ରତ କେବେ ହେବା। ବେଲେ ଇ ଜେଠ୍ ମାସ୍ ଆସିଗଲେ ପର୍ଯ୍ୟନ୍ତ କେବେ ହେବା, କେନ୍ ତାରିଖରେ ହେବା ବୋଲିକରି। ଆର୍ ଗୁଟେ ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। ଆମର୍ ଇ ଓଡ଼ିଶା ବୋଲୁନ୍ ତ, ଭାରତର କଥା ତ କହି ନି ହୁଏ, ଓଡ଼ିଶା, ଆମର୍ ଯେନ୍ ଓଡ଼ିଶା, ଓଡ଼ିଶା ବୋଇଲେ ଫିର୍ ସବୁଆଡ଼େ ନାଇଁ, ଆମର୍ ଇ ପୂର୍ବ ଓଡ଼ିଶାର କଥା କହିଦଉଛେଁ। ପୂର୍ବ ଓଡ଼ିଶା ବୋଇଲେ ବି ସବୁଆଡ଼େ ବି କରସନ୍ କି ନି ଯେ କିଏ ଜାନେ। ଓ ସରି ଗା, ପଶ୍ଚିମ ଓଡ଼ିଶା, ପୂର୍ବ ଓଡ଼ିଶା ବୋଲଛେଁ, ପଶ୍ଚିମ ଓଡ଼ିଶା। ଆଉ ପୂର୍ବ ଓଡ଼ିଶାରେ ବି କରସନ୍, ବାକି ସାରା ଓଡ଼ିଶାରେ କରସନ୍ ଭଲିଆ ବି ଲାଗୁଛେ ମତେ ସାବିତ୍ରୀ ଅମାବାସ୍ୟାଟା। ଆରୁ ଇ ସାବିତ୍ରୀ ଅମାବାସ୍ୟାର ମହାତ୍ମା ତ ସମସ୍ତେ ବହୁତ ଲୋକ୍ ଜାନିଛନ୍, କାଣା କହେମା। ଠିକ୍ ଅଛେ, ଏଟା ତ ଆଜ୍ଞା ଆଜି ଯାଇଛନ୍ ବଲାଙ୍ଗୀର, ଫଲମୂଲ ଟିକେ ଆନବେ, ବ୍ୟାଟେରୀ ଖରାପ ହେଇଛେ ସଜାବେ। ଆର୍ ଗୁଟେ ଏଟାକୁ ନି କହନ ତ, ମୁଲ୍ ମୁଲ୍ ହସିନେ ତ ଫିଦା ହେଲିନ ବୋଲଛେ। ନୀଲି ନୀଲି ନैନା ଦେଖି ରସି ଗଲିନ, ହେନ୍ତା। ଆର୍ ଖାଇଲୁ? ନାଇଁ। କେନ୍ତା? ତୁଇ ଖାଇଲୁ ନା? ନାଇଁ, ମୁଇଁ ତୋର୍ ବାପା ଆଇଲେ ଯେ ଖାଇମି। ଏଟା ଗାଧି ପାଧି କରି ରେଡ଼ି ହେଇକରି ବାବୁ ହେଟା ଗାଧଲାନ, ଆଜ୍ଞା ଆସଲେ ଖାଇମା ବୋଲଛେ ଯେ। ମାନେ ଦେଖୁନ୍, ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। ଆଉ ବାସି ତିଆସି ଭିଡ଼ିଓ ମାନେ ଟିକେ ଛାଡ଼ି ହେଇଯାଉଛେ, ସେଥିର୍ ଲାଗି ସରି ଆଏନ୍ ବେଲେ ଷ୍ଟୋରେଜ୍ ହେଇଯାଇଛେ ନା ଭିଡ଼ିଓ, ସେଥିର୍ ଲାଗି। ମା ଗୋ। ମା। ଆଜି ତ ହେଟା ରନ୍ଧା ହେଇଛେ, ହେଁ? କାଣା? ଇ ଷ୍ଟାଇଲ୍ ଚଷମା ନି, ପାୱାର ଚଷମା ଏନ୍ତା ଦିଶୁଛେ। ହେଟା ଆଜି ଆମର୍ ଇନର୍ ବଜାର ଥିଲା ଆକ୍ଚୁଆଲି, ବେଲେ ଦାଦା ଆନିଥିଲେ ଖଡ଼ା। ହେଟା ଆମର୍ ଖଡ଼ା ବେସର କରାହେଇଛେ ଆର୍ ନଲତା ଶାଗ୍ ରନ୍ଧା ହେଇଛେ। ମୁଇଁ ତ ଇଆଡ଼େ ସଫା ସୁତରରେ ଲାଗିଥିଲି, ନାନୀ ହେଟା ରାନ୍ଧିଛନ୍। ଆର୍ ଆଜି ଫିର୍ ଫଲସା ପତର୍ ତୁଲି ଯିମା, ଫଲସା ପତର୍। କେନକେ? ବାପାଙ୍କୁ କହେଲେ ତୁଲି ଆନି ଦେସନ୍, ଦାଦା ବି ତୁଲି ଆନସନ୍। ଯେ ନିଜେ ଟିକେ ଯିମା ବୋଲି ଭାବୁଛେଁ। ଯିମା ଆଜି। ବୁଲିକରି ଆସ୍ମା ବି ଖେତ୍ ଖଲା ଆଡ଼ୁ, ବାହାଲ ଆଡ଼ୁ। ହେଥିର୍ ଲାଗି ଯିମା ବୋଲଛେ। କୁସମ୍ ପରେ ବହୁତଟେ ଅଛି। ଆମର୍ ଖେତେ ପରେ ଏଟା କୁସମ୍ ଅଛେ ବହୁତଟେ ବୋଲଛେ ନିନି କହୁଛେ। ଆଜ୍ଞା, ଆଜି କାଁ କାଣା, ମୁଇଁ ତ ଦେଖୁନ୍ ପୁରା ଆମେ 21ଟା ଫଲମୂଲ୍ ବହିରେ ଦେଇଥିସି, ବାକି 21ନୁ ବି 30 ହେଇଯାଏସି। ସେ ଯେନ୍ ସେଟ୍‌ରେ ଆନବେ, ଏଡ଼େ ଏଡ଼େ କରି ଯେନ୍ କାକଣା ମାନେ ନି ଦେଇଥିସି କେଁ, ବହୁତ ପ୍ରକାର ଯେନ୍। ଆଜ୍ଞା, ଫଲମୂଲ୍ ମାନେ ଲିଷ୍ଟ ନି ଦେଇ, ଆର୍ ହେନ୍ତା କରି ନି ଆନବ ବୋଇଲଛେ। ଆଉ ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ମୋର୍ SHG member ଟିକେ ହେଲା ଯେ ଫୋନ୍ କରୁଛନ୍, ତାର୍ ଫୋନ୍ ଟିକେ ରିସିଭ୍ କରସି, କାଏଁଥିର୍ ଲାଗି କାଣା ଯେ, ଆଗକେ କାଣା କାଣା କର୍ମା ଆଜି ଦିନ ଭରର ଯେ ଦେଖମା। ଭିଡ଼ିଓରେ ଯିଏ ନୂଆ ଅଛନ୍, ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଭଲା ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଫୋନ୍ କଟିଯିବା, ଜଲଦି ରିସିଭ୍ କରସି। ଆମର୍ ପୂଜା ସାମାନ ସବୁ, ଶାଗଟେ ବି ଆନିଛନ୍ ତାଙ୍କର୍ ଲାଗି। ଇଟା ବୁଆ ମିକ୍ସଚର ସେଉ କେଁ ଯେ ରେ, ଇଟା ବି ପୂଜାନେ ଲଗାମା କେଁ? ନଡ଼ିଆ କଦଲୀ ସବୁ ଇଟା। ଇନ୍ତା ଇ ଚିଟକି ପୁଟକିଟା ନି ଆନବ ବୋଲିଥିନି ମୁଇଁ। ଇଟା କେ ଆନିଛନ୍ ଘିନି। ଲିଚୁ ଡାଲ ଡୁଲା ସହିତ ଯା ରଖିଦେ ପୂଜା ଯେ ଫ୍ରିଜନେ ଯା। ରଖିଦିଅ ଯେନ୍ ଯେନ୍ଟା ଫ୍ରିଜନେ ରଖବାର୍ କଥା। କଦଲୀକେ ବାହାରେ ରଖିଦିଅ। ହଏ ରେ ବୁଆ, ଡାଲ ସହିତ। ଭାତ ଖାଏମା, ସଭେ ଜୁଗିଥିଲୁ ଆଜ୍ଞାଙ୍କୁ, ଭାତ ଖାଏମା ଯୋ। କାଲକେ ପୂଜାର ଲାଗି ମୁଇଁ ମୁଗ୍ ଦୁରା ବୁତରେଇଥିଲି, ଆରୁ ଏଇଟା ଛାନି ଛୁନା ଦେଲିନ, ଏଇଟା ଡାବି ଦେଇଥିମା। କାଲକେ ଗଜା ହେବା, ପୂଜା କର୍ମା ପ୍ରସାଦରେ। କେନ୍ତା ଗଜା ହେଇଥିବା ଦେଖମା। ଆଜି ବି ତ ଟିକେ ଟିକେ ଗୁଟେ ଗୁଟେ ଏଇଟା ହିଁ ବସଲାନ ଗଜା ଦେଖୁନ୍। କାଲକେ ତକ୍‌କେ ତ ମସ୍ତ ଗଜା ହେଇଯିବା ଭଲିଆ ଲାଗୁଛେ। କାଟୁଛେଁ ଭାଜବାର୍ ଲାଗି ଚିକନ୍ ଜହ୍ନି। ଏଟା ଦାଇଲ ବସା ହେଇଛେ ଭାତ ହେଇକରି। ଆର୍ ଆମର୍ ଘରେ ଆଜି କେତେ ଲୋକ୍ ଭିଡ଼ ଗେଜ୍ ଗେଜି ଯାଉଛନ୍, ସିଆଡ଼େ ବି ଅଛନ୍ ଭିତରକେ। କାଲକେ ଜିଏଟୁଆଁସର୍ ଲାଗି କିଏ ଶାଢ଼ୀ ମୁହଁ ବନ୍ଧେଇଛେ, କିଏ ବ୍ଲାଉଜ୍ ନେଇଛେ, କିଏ କାଣା କରିଯାଇଛେ ରେ ବୁଆ, କେତେ ଲୋକ୍। 11:24 ହେଇଗଲାନ, ସବୁଆଡ଼େ ପୁଛାପୁଛି କରି ଦଉଥିଲି ଫିର୍ ଟିକେ। ଆରୁ ଯେ ମୋର୍ ଦାଁତ ଚିଉଁଛେ, ମେଡିସିନ୍ ଖୋଜୁଛେଁ, ପାଏବାର୍ ନି। ନିନି କେନେ ରଖିଦେଇଥିବା, ବାକି ସାଇତି କରି ରଖିଦେଇଥିବା, ଯେନେ ବି ରଖିଥିଲେ ଯେ କାଁ କରବ, ନି ପାଏବାର୍ ମୁଇଁ କେନେ ବି। ବତରି ପୋକ୍ ମାନେ ହେଇଛନ୍ ସବୁ। କ୍ୱାର୍ଟରର ଲାଇନ୍ ଲିଭାମା, ରନ୍ଧା ଘରଟା ଜଲୁଥିବା, ମୂଷା ମାନେ ଆଏସନ୍ ତ। ଆର୍ ସେ ମୁଗ୍ ଗଜା ପୁରା କେନ୍ତା ହେଇଯାଇଛେ, ପୁରା ମସ୍ତ ହେଇଗଲାନ। କାଲକେ ତକ୍‌କେ ତ ପୁରା କାଣେ କାଣେ ହେଇଯିବା। ଦେଖେଇ ଦଉଛେଁ, ଦେଖୁନ୍ ଟିକେ, ଏତେବେଲେ ଦେଖାଲି ଭଲିଆ ବି ଲାଗୁଛେ। ଏଇଟା ପୁରା ମସ୍ତ ହେଇଯାଇଛେ। ଆଉ ନି କହନ ତା ହେଇଛେ। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ଭଲ୍ ଲାଗଲେ ଚ୍ୟାନେଲ୍‌ରେ ଯିଏ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିବେ। ରନ୍ଧା ବଢ଼ା ହେଟା କାଣା ନି କରିନ ବି, ନି ଦେଖେଇନ ବି ଆଜି। ଯାହା ହେଇଛେ ହେନ୍ତାନ ଟିକେ ରଚି ହେଇଛେ। ରହୁଛେଁ friends, bye bye, good night, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା।